ଗୁଟେ ଜିଭ ଅଲୁଆ ଧାର ଚୁରା, ମନ କଲେ ଛନ୍ ଖାଏମା ନ ଗୋ ଦୁରା ଦୁରା, ଗୋ ଧଉରା ତମକୁ ଲାଗଲା ନ ନୁରା ନୁରା। ହାଟ୍ ବେଡ଼ି ବଇନି, ବୁଝଲୁ? ମୁଇଁ ବଇନି ନୁରା ନୁରି ନେଇ କର ରେ, ନେଇ ଯାଇ ପାରେ ଘରକେ, ଆର୍ ଜିଇଁଟା କି ଥିବୁ ବୋଲେ ବେଡ଼ି, ଏସୁନି ବୋଲେ ପରକେ ଯିମି ଘରକେ ବଇନି। ହଁ। କାଁ ବୋଲେ ଜାନଛୁ? ହଁ। ତୁମର କଥା ହେତେ ଦେଲେ ନେଇ ଲାଗୁଛେ ବନେ। ହଁ। ତୁମର ଫଟୋକେ ମୋର ଫଟୋକେ ଗୋ, ମୁଇଁ ବୋଲେ ଦେଖସି ଛନେ ଛନେ ବୋଇଲା। ଚିନ୍ତା କରସୁ। ହଁ। ଦୁଃଖର କଥା, ମନର କଥା କହେମି ମୁଇଁ କାହାକେ, ତୁମର ବାକି ଦିଶସି। ଇ ଜଲିଆର ଜଣେ ଗୋ, ଦେଖି ଦେଖି କର ମନ ବୁଝାସି ତାହାକେ ବୋଇଲା। ଶଲା ବୁଢ଼ାଲା ରେ ବୋଇଲେ, ବୁଝଲୁ? ସେ ମନ ବୁଝାସି ତାହାକେ, ମୁଇଁ ବି ତ ବାହାରେ ଅଛେଁ କି ନି? ମୁଇଁ ବି ଏନ୍ତା ମନ ବୁଝାସି ବୋଇଲେ, ମୁଇଁ ବି ଟିକେ ମନ ବୁଝାସି ବୋଇନି। ମୁଇଁ ବି କାମ ଜାନଛୁ। ହଁ। ଯିମି ଯିମି ବୋଲୁଥିଲି ରେ, ଗାଡ଼ି ମଟର ହେଲା ବନ୍ଦ। ହଁ। ତୋର ବାକିଟା ହେନ୍ତା ଗୁଟେ ହେଇଛେ ଲନ୍ଦ ଫନ୍ଦ। ହଁ। ଅଛୁ ତୁଇ ଝନ୍। ହଁ। ଖରାପ ନାଇଁ ଭାବୁରେ ମୋର୍ ଧନ୍ ବୋଇନି। ହଁ। ହେନ୍ତା ବୋଲି ତ ମୋହର ମାଇ ବି ତ ବୋଲା ଲାଗଲା। ଆରେ ବୁଢ଼ା, ବୋଲେ ସମାନ ଅଛେ ଭାଇ, ବୁଝଲୁ? ହଁ। ହଁ। ତୁଇ ଯେନ୍ତା ଅଛୁ, ମୁଇଁ ବି ହେନ୍ତା ଅଛେ। ହଁ, ହଁ, ହଁ। ତୁ ଛାଡ଼, ହଁ। ଟାଇମ ନାଇଁ କରୁନ, ବହୁତ କହେଲା ବହୁତ ଅଛେ। ବହୁତ ଦୁଃଖ ସୁଖର କଥା ନାଇଁ କହୁନ। ନାଇଁ କହୁନ। ଭାଇ, ଜାନଛୁ କି ନାଇଁ? ହଁ। ଆମର ଏଇ ପଞ୍ଚବଟୀ ବନକୁ ଖର ଦୂଷଣ ଆର୍ ଖିରଖିରା। ହଁ? ଖର ଦୂଷଣ ତିରସିରା। ହେଟା ତ ରେ ବେଟା। ହଁ। ହଁ, ଆଜି ଏହି ଆମର ପଞ୍ଚବଟୀ ବନକୁ ଖର ଦୂଷଣ ତିରସିରା ପ୍ରବେଶ କରୁଛନ୍ତି। ମୋର ମା ବାପା ମାନେ ହୁଲାହୁଲି ଦେଇ, କରତାଲି ଦେଇ ସ୍ୱାଗତ ଜଣାନ୍ତୁ।